ଲାବଣ୍ୟ ଜନ୍ମେଜୟ ଭାର୍ଚୁଆଲ ଏକାଡେମୀ ପରିବାର ତରଫରୁ ଆପଣମାନଙ୍କୁ ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇର ବହୁତ ବହୁତ ଶୁଭେଚ୍ଛା ଆଉ ନୂଆଖାଇ ଜୁହାର। ଆପଣମାନେ ନିଶ୍ଚିତ ଭାବେ ଭଲ୍ ଥିବେ ଆଉ ବହୁତ ଧୁମଧାମରେ ନୂଆଖାଇ ପାଳନ କରୁଥିବେ ବୋଲି ମୋର ଆଶା ଅଛି। ମୁଇଁ ଫେର୍ ଥରେ ଆପଣମାନଙ୍କୁ ସ୍ୱାଗତ କରୁଛେଁ ଲାବଣ୍ୟ ଜନ୍ମେଜୟ ଭାର୍ଚୁଆଲ ଏକାଡେମୀକି। ଗଲାଥର ଆମେ ଆଲୋଚନା କରିଥିଲା ପାର୍ଟସ୍ ଅଫ୍ ସ୍ପିଚ୍ର ନାଉନ୍ ଆଉ ଆର୍ଟିକଲ୍ ବିଷୟରେ। ନାଉନ୍ ବିଷୟରେ ସଂକ୍ଷିପ୍ତ ଆଲୋଚନା କରିଥିଲା ଏବଂ ଆର୍ଟିକଲ୍ ବିଷୟରେ ଆମେ ଆଲୋଚନା କରିଥିଲା। ଆର୍ଟିକଲ୍ ଦୁଇ ପ୍ରକାର ବୋଲି ଆମେ ଆଲୋଚନା କରିଥିଲା, ଡେଫିନେଟ୍ ଆର୍ଟିକଲ୍, ଇନଡେଫିନେଟ୍ ଆର୍ଟିକଲ୍, ଆଉ ତାର ୟୁସେଜ୍ ବି ଆମେ ଆଲୋଚନା କରିସାରିଥିଲା। ଠିକ୍ ଅଛି, ଆଜି ଆମେ ଆଲୋଚନା କର୍ମା ନାଉନ୍ର ଟିକେ ଡିପ୍ କଥାଟା, ଆଉ ଟିକେ ଡିପ୍‌କେ ଯିମା ଯେ ନାଉନ୍ କେତେ ପ୍ରକାର, ସେ ବିଷୟରେ ଆମେ ଆଲୋଚନା କର୍ମା। ଓକେ, ଠିକ୍ ଅଛି। ନାଉନ୍‌କେ ଆମେ ତିନିଟା ଶ୍ରେଣୀରେ ବିଭାଗ କରିଦେଇଛୁ, ତିନିଟା କ୍ୟାଟେଗୋରୀରେ ଆମେ ତାକେ କ୍ୟାଟେଗୋରାଇଜ୍ କରିଦେଇଛୁ। ଗୋଟେ ହେଲା ପ୍ରପର୍ ନାଉନ୍, ଗୋଟେ ହେଲା କାଉଣ୍ଟେବଲ୍ସ ନାଉନ୍, ଆଉ ଗୋଟେ ହେଲା ଅନକାଉଣ୍ଟେବଲ୍ ନାଉନ୍। ଠିକ୍ ଅଛି, ତ ପ୍ରପର୍ ନାଉନ୍ ବୋଇଲେ କାଣା? ପ୍ରପର୍ ନାଉନ୍‌ର ଅର୍ଥ ହେଲା ଗୋଟେ ପାର୍ଟିକୁଲାର ନାଁ। ଠିକ୍ ଅଛି, ସେ ପାର୍ଟିକୁଲାର ନାଁ ଗୋଟେ ବ୍ୟକ୍ତିର ନାଁ ହେଇଥାଇପାରେ, ଗୋଟେ ବସ୍ତୁର ନାଁ ହେଇଥାଇପାରେ ବା ଗୋଟେ ଜାଗାର ନାଁ ହେଇଥାଇପାରେ। ଗୋଟେ ପାର୍ଟିକୁଲାର ଜାଗା, ଗୋଟେ ବସ୍ତୁ ବା ଗୋଟେ ବ୍ୟକ୍ତି ବିଷୟରେ ଆମେ ଯେତେବେଲେ କହେସୁଁ, ତାହାକେ ଆମେ ପ୍ରପର୍ ନାଉନ୍ ବୋଲିକରି କହେସୁଁ। ଉଦାହରଣ ଟିକେ ଆମେ ତାକେ ଭଲ୍ ଭାବେ ବୁଝବାର୍ ଲାଗି ଚେଷ୍ଟା କର୍ମା। ଯେନ୍ତା, "New Delhi is the capital of India." ଇନେ ଯେତେବେଲେ ମୁଇଁ ନ୍ୟୁ ଦିଲ୍ଲୀ କଥା କହୁଛେଁ, ନ୍ୟୁ ଦିଲ୍ଲୀଟା ଗୋଟେ ପାର୍ଟିକୁଲାର ଜାଗାର ନାଁକେ ମୁଇଁ କହୁଛେଁ ଇନ। ତ ନ୍ୟୁ ଦିଲ୍ଲୀ ଇଟାନେ ହଉଛେ ପ୍ରପର୍ ନାଉନ୍। ଠିକ୍ ଅଛି। ବା "Ram is a good boy." ଇନେ ମୁଇଁ ରାମ କଥା ଯେତେବେଲେ କହୁଛେଁ, ରାମ ଗୋଟେ ପାର୍ଟିକୁଲାର ବ୍ୟକ୍ତିକେ କହୁଛେଁ। ଠିକ୍ ଅଛି। ବା "Banana is very tasty." Banana ଯେତେବେଲେ କହୁଛେଁ, ବାନାନା ଗୋଟେ ପାର୍ଟିକୁଲାର ଫ୍ରୁଟ୍‌ର ନାଁ ମୁଇଁ ମେନସନ୍ କରୁଛେଁ। ଠିକ୍ ଅଛି। ତ ଇ ବାନାନା ହେଲା ବା ରାମ ହେଲା ବା ନ୍ୟୁ ଦିଲ୍ଲୀ ହେଲା, ଏଗୁଡ଼ାକ ହଉଛେ ପ୍ରପର୍ ନାଉନ୍। ତ ପ୍ରପର୍ ନାଉନ୍ କେନ୍ଟା କହେସୁଁ? ଠିକି କରି, ଠିକି କରି ବୋଇଲେ ଆପଣ ସମ୍ବଲପୁରୀ ଭାଷାରେ ବୁଝିପାରୁଥିବେ, ଠିକି କରି ବୋଇଲେ ପାର୍ଟିକୁଲାରଲି। ଠିକ୍ ଅଛି। ତ ପ୍ରପର୍ ନାଉନ୍ ଆମେ ବୁଝିଗଲା। ତାପରେ ଆମେ କାଉଣ୍ଟେବଲ୍ସ ନାଉନ୍। କାଉଣ୍ଟେବଲ୍ ନାଉନ୍ କାଣା? ଯେନ୍ଟାକେ ଆମେ ଗନି ପାରସୁଁ। କାଉଣ୍ଟେବଲ୍‌ର ଅର୍ଥ ହେଲା ଯେନ୍ଟା ଗଣନ ଯୋଗ୍ୟ ହେ, ଯେନ୍ଟାକେ ଆମେ ଗନି ପାରସୁଁ, ହେଲା, ସେଟା ହେଲା କାଉଣ୍ଟେବଲ୍ ନାଉନ୍। ଆଉ ଯେନ୍ଟାକି ନାଇଁ ଗନି ପାରୁଁ, ସେଟା ହେଲା ଅନକାଉଣ୍ଟେବଲ୍ ନାଉନ୍। ଇ କାଉଣ୍ଟେବଲ୍ ନାଉନ୍‌କେ ଫିର୍ ଆମେ ଦୁଇଟା କ୍ୟାଟେଗୋରୀରେ ମାନେ ବାଣ୍ଟି ଦେଇଛୁଁ। ତାପରେ ଅନକାଉଣ୍ଟେବଲ୍‌କେ ବି ଆମେ ଦୁଇଟା କ୍ୟାଟେଗୋରୀରେ ଭାଗ କରିଦେଇଛୁଁ। ଠିକ୍ ଅଛି, ସେ ବିଷୟରେ ଆମେ ଫିର୍ ଆଲୋଚନା କର୍ମା ଟିକେ ଡିଟେଲ୍ସରେ। କାଉଣ୍ଟେବଲ୍ ନାଉନ୍‌କେ ଆମେ ଫିର୍ ଦୁଇ ଭାଗରେ ବିଭକ୍ତ କରିଛୁଁ ବୋଲି ମୁଇଁ କହିଥିଲି। ଦେଖୁନ୍, ଇନେ ସେ ଚାରିଟା, ଗୋଟେ ହେଲା କମନ୍ ନାଉନ୍ ଆଉ ଗୋଟେ ହେଲା କଲେକ୍ଟିଭ୍ ନାଉନ୍। କମନ୍ ନାଉନ୍ ଆମେ କାହାକେ କହେସୁଁ? କମନ୍‌ର ଅର୍ଥ ହେଲା ସାଧାରଣ। ସାଧାରଣ ଅର୍ଥରେ ଯେନ୍ଟା ବ୍ୟବହୃତ ହେସି, ସେଟା ହେଲା କମନ୍ ନାଉନ୍। ଯେନ୍ତା, ଉଦାହରଣଟେ ଦେବି ମୁଇଁ ଯେ "Man is mortal" ବା ମାନବ ମରଣଶୀଳ ଅଟେ। ଇନେ ଯେନ୍ ମାନବ ବା ମେନ୍ ବୋଲି ଯେନ୍ ଆମେ କହୁଛୁଁ, ଇ ମେନ୍‌ଟା ପୃଥିବୀର ସମସ୍ତ ମଣିଷ ସମାଜକେ ବୁଝଉଛେ। ଠିକ୍ ଅଛି। ମଣିଷ ବା ମାନବ କହିଲେ ବେଲେ ଆମେ ଗୁଟେ ମାନବକେ ନାଇଁ ବୁଝବାର୍, ସେଟା ପୃଥିବୀର ସବୁ ମାନବକେ ବୁଝଉଛେ। ତ ଇଟା ମେନ୍ ହେଲା କମନ୍ ନାଉନ୍। ବା ଆଉ ଗୋଟେ ଉଦାହରଣ ଦେବି ମୁଇଁ ଯଦି, "Indians are very faithful." ଭାରତୀୟମାନେ ବହୁତ ବିଶ୍ୱାସୀ ଅଟନ୍ତି। ଇନେ ଇଣ୍ଡିଆନ୍ ଯେନ୍ କହୁଛେ, ସେ ଇଣ୍ଡିଆନ୍‌ଟା ଗୋଟେ କେନ୍ ଇଣ୍ଡିଆନ୍ ଯେ ଆମେ ନାଇଁ କହେବାର୍ ଗୋଟେ ପାର୍ଟିକୁଲାର ଇଣ୍ଡିଆନ୍‌କେ, ଆମେ ଟୋଟାଲ୍ ଇଣ୍ଡିଆନ୍ ମାନଙ୍କର କଥା କହୁଛୁଁ। ଭାରତରେ ବସବାସ କରୁଥିବା ଲୋକମାନେ ବହୁତ ବିଶ୍ୱାସୀ ବା ବିଶ୍ୱସ୍ତ ବୋଲିକରି ଆମେ ଇନେ ଆଲୋଚନା କରୁଛୁଁ। ତ ଇନେ ଇଣ୍ଡିଆନ୍ସଟା ହଉଛେ କମନ୍ ନାଉନ୍। ଠିକ୍ ଅଛି। ତ ହେନ୍ତା ବହୁତ କମନ୍ ନାଉନ୍ ହେବା ଏନିମାଲ୍। ଏନିମାଲ୍‌ଟା ଗୋଟେ ପାର୍ଟିକୁଲାର ଗୋଟେ ଏନିମାଲ୍‌କେ ଆମେ ନାଇଁ କହେବାର୍। ଠିକ୍ ଅଛି। ତ ଏନିମାଲ୍‌ଟା ଗୋଟେ କମନ୍ ନାଉନ୍ ହେବା। ତାପରେ ଆମେ କଲେକ୍ଟିଭ୍ ନାଉନ୍ ଆଲୋଚନା କର୍ମା। କଲେକ୍ଟିଭ୍ ନାଉନ୍ କାଣା? କେତେଟା ନାଉନ୍ ଏନ୍ତା ଅଛି ଯେନ୍ଟାକି କଲେକ୍ଟିଭଲି ୟୁଜ୍ ହେସି, ହେଲା, ଗୋଟେ ସମୁଦାୟରେ ସେଟା ୟୁଜ୍ ହେସି, ସମୁଦାୟ ବା ସାମଗ୍ରିକ ଭାବରେ ୟୁଜ୍ ହେସି। ସେଟା କାଣା? ଯେନ୍ଟାକି ପୋଲିସ କହେବି, ପୋଲିସ ଗୋଟେ କଲେକ୍ଟିଭ୍ ନାଉନ୍ ଏ। ପୋଲିସ ଆମେ ଯେତେବେଲେ କହେସୁଁ, ପୋଲିସଟା ଗୋଟେ କଲେକ୍ଟିଭ୍ ନାଉନ୍‌ର ଉଦାହରଣ ଏ ବୋଲି ଆମେ ଜାନସୁଁ। କାରଣ ପୋଲିସରେ ବହୁତ ଲୋକ, ଗୋଟେ ବିଭାଗ ଏ, ପୋଲିସ ବିଭାଗ ଏ ସେଟା, ହେଲା। ପୋଲିସ ବିଭାଗରେ ବହୁତ ଜଣ ସେନେ ପୋଲିସ ହିସାବରେ, ପୋଲିସ କର୍ମଚାରୀ ହିସାବରେ କାମ କରସନ୍। ତ ପୋଲିସଟା ହେଲା ଗୋଟେ କଲେକ୍ଟିଭ୍ ନାଉନ୍। ଆର୍ମି ଆମେ ଯେତେବେଲେ କହେସୁଁ, ଆର୍ମିରେ ଆମେ ଗୁଟେ ସୈନ୍ୟର କଥା ନାଇଁ କହୁ, ହେଲା, ଅନେକ ସୈନ୍ୟ ଥିସନ୍ ସେନେ, ହେଲା। ଆର୍ମି ହେଲା, ଟିମ୍ ହେଲା, ଫ୍ୟାମିଲି ହେଲା, କମିଟି ହେଲା, କ୍ରାଉଡ୍ ହେଲା, ଠିକ୍ ଅଛେ। ତାପରେ ହାର୍ଡ ହେଲା, HARD, hard. ଠିକ୍ ଅଛେ। ଏଗୁଡ଼ାକ ସମୁଦାୟ ମାନକେ ବୁଝାସି। ତ ସେଟାକେ ଆମେ କାଣା କହେସୁଁ? ସାମଗ୍ରିକ ଅର୍ଥରେ ଯେନ୍ ନାଉନ୍ଟା ବ୍ୟବହୃତ ହେସି, ତାହାକେ ଆମେ କଲେକ୍ଟିଭ୍ ନାଉନ୍ ବା ସମୁଦାୟ ନାଉନ୍ ବୋଲି ଆମେ କହେସୁଁ। ଠିକ୍ ଅଛେ। ଉଦାହରଣ ଦେଇଦେଲି ଆପଣଙ୍କୁ, ପୋଲିସ ଦେଇଦେଲି, ତାପରେ ପିପଲ୍ ଦେଇଦେଲି, କମିଟି ଦେଇଦେଲି, ଫ୍ୟାମିଲି ଦେଇଦେଲି, କ୍ରାଉଡ୍ ଦେଇଦେଲି, ପବ୍ଲିକ୍ ଦେଇଦେଲି, ପିପଲ୍ ଦେଇଦେଲି। ଏଗୁଡ଼ାକ ସବୁ କଲେକ୍ଟିଭ୍ ନାଉନ୍ର ଉଦାହରଣ ଆଏ। ଠିକ୍ ଅଛେ। ଆମେ ଇତାର ଆହୁରି ଡିଟେଲ୍ସ ବିଷୟରେ ଆଲୋଚନା କର୍ମା। ଆମର ଗୁଟେ ଗ୍ରାମାଟିକାଲ ଭିଡ଼ିଓସ୍ ତିଆରି କରାହଉଛେ। ଏଥିରେ ତ ଆପଣମାନଙ୍କୁ ମୁଇଁ ସର୍ଟଲି, ବ୍ରିଫଲି ଆପଣମାନଙ୍କୁ ବୁଝେଇ ଦଉଛେ। ଯଦି ଆପଣ ଗ୍ରାମାରକେ ଆଉ ଟିକେ ଡିପଲି ଜାନବାର୍ ଲାଗି ଚାହୁଁଛନ୍ ବେଲେ ସେ ଭିଡ଼ିଓର ଲିଙ୍କ୍ ବି ମୁଇଁ ଦେଇଦେବି, ଆପଣମାନେ ଯାଇକରି ଗ୍ରାମାରକେ ଆଉ ଟିକେ ଡିପଲି ବୁଝିପାରବେ। ତାପରେ ଆମେ ଆଲୋଚନା କର୍ମା ଅନକାଉଣ୍ଟେବଲ୍ ନାଉନ୍। ଅନକାଉଣ୍ଟେବଲ୍ ନାଉନ୍‌କେ ବି ଆମେ ଦୁଇ ଭାଗରେ ବିଭକ୍ତ କରିଛୁଁ, ଗୁଟେ ହେଲା ମେଟେରିଆଲ୍ ନାଉନ୍ ଆଉ ଗୁଟେ ହେଲା ଆବଷ୍ଟ୍ରାକ୍ଟ ନାଉନ୍। ମେଟେରିଆଲ୍ ନାଉନ୍ କାଣା? ମେଟେରିଆଲ୍‌ର ଅର୍ଥ ହେଲା ବସ୍ତୁ। ଠିକ୍ ଅଛେ, ମେଟେରିଆଲ୍‌ର ଅର୍ଥ ହେଲା ବସ୍ତୁ। ତ ଅନକାଉଣ୍ଟେବଲ୍ ନାଉନ୍ ମାନେ ଆମେ ସେଟାକେ ଗନି ନାଇଁ ପାରୁ, ହେଲା। ତ ସେ ଗନି ନାଇଁ ପାରୁଥିବା ମେଟେରିଆଲ୍ସ ଭିତରେ କେନ୍ କେନ୍ ମେଟେରିଆଲ୍ସକେ ଆମେ କହିପାରମା? ଯେନ୍ତା ରାଇସ୍। ରାଇସ୍ କେତେ ଅଛେ, ଆମେ ରାଇସ୍‌କେ ଗନି ପାରମା? ନାଇଁ ଗନି ପାରୁ। ସେଣ୍ଡସ୍, ସେଣ୍ଡ ବେଲେ କାଣା? ବାଲି। ବାଲିକେ ଆମେ ଗନି ପାରମା? ନାଇଁ। ଷ୍ଟାର ନାଇଁ ଗନି ପାରୁ। ୱାଟର ନାଇଁ ଗନି ପାରୁ। ଗୋଲ୍ଡ ନାଇଁ ଗନି ପାରୁ। ପେପର୍ସ ନାଇଁ ଗନି ପାରୁ। ଠିକ୍ ଅଛେ। ତ ଇ ସବୁ ଜିନିଷ ହେଲା ମେଟେରିଆଲ୍ ନାଉନ୍ ଆଉ ଅନକାଉଣ୍ଟେବଲ୍ ନାଉନ୍‌ର ଅଂଶ ବିଶେଷ। ଅନକାଉଣ୍ଟେବଲ୍‌ର ମେଟେରିଆଲ୍ ନାଉନ୍ ଗ୍ରୁପ୍‌ର ହେଲା rice, gold, iron, sand, sugar, water, ଏଗୁଡ଼ାକ ସବୁ ଅନକାଉଣ୍ଟେବଲ୍‌ର ମେଟେରିଆଲ୍ ନାଉନ୍‌ର ଅନ୍ତର୍ଗତ। ତାପରେ ଅବଷ୍ଟ୍ରାକ୍ଟ ନାଉନ୍। ଅବଷ୍ଟ୍ରାକ୍ଟ ନାଉନ୍ କାଣା? ଯେନ୍ଟା ବସ୍ତୁ ନୁହେଁ, ଯେନ୍ଟା ଗୁଟେ କନସେପ୍ଟ ଏ, ଯେନ୍ଟାକି ଆମେ ଛୁଇଁ ନାଇଁ ପାରୁ, ସେଟା ହେଲା ଅବଷ୍ଟ୍ରାକ୍ଟ ନାଉନ୍। ତ ଅବଷ୍ଟ୍ରାକ୍ଟ ନାଉନ୍‌ରେ ଦୁଇ ତିନିଟା ଏକ୍ଜାମ୍ପଲ୍ ଦେବି ବା ଦୁଇ ତିନିଟା କ୍ୟାଟେଗୋରୀର କଥା ମୁଇଁ କହିବି, ହେଲା। ସର୍ବପ୍ରଥମେ ମୁଇଁ କହିବି ମାନବୀୟ ଗୁଣ ବା ହ୍ୟୁମାନ୍ କ୍ୱାଲିଟି, ହେଲା। ହ୍ୟୁମାନ୍ କ୍ୱାଲିଟିଟା ଗୁଟେ ଅବଷ୍ଟ୍ରାକ୍ଟ ନାଉନ୍ ହେଇପାରବା। ହ୍ୟୁମାନ୍ କ୍ୱାଲିଟି କାଣା ହେଇଥାଇପାରେ? କାଇଣ୍ଡନେସ୍, ଦୟା ଭାବ ଯେନ୍ ଆମେ ଦେଖାସୁଁ, ସେଟା ଗୁଟେ ଆମର୍ ଗୁଣ ଏ। କ୍ରୁଏଲ୍ଟି, ନିଷ୍ଠୁର ଭାବ ଯେନ୍ ଆମେ ଦେଖାସୁଁ, ସେଟା ଗୁଟେ ମାନବୀୟ ଗୁଣ ଏ। କରେଜ୍, ସାହସୀ, ସେଟା ଗୁଟେ ମାନବୀୟ ଗୁଣ ଏ। ଅନେଷ୍ଟି, ପେସେନ୍ସ, ଫ୍ରେଣ୍ଡସିପ୍, ଏଗୁଡ଼ାକ ମାନବୀୟ ଗୁଣ ଏ। ତ ଇ ମାନବୀୟ ଗୁଣ ବା ହ୍ୟୁମାନ୍ କ୍ୱାଲିଟିସ୍‌ଟା ବି ଅବଷ୍ଟ୍ରାକ୍ଟ ନାଉନ୍‌ର ଅନ୍ତର୍ଗତ ଏ। ଠିକ୍ ଅଛେ। ତାପରେ ଅନୁଭୂତି, ହ୍ୟୁମାନ୍ ଫିଲିଙ୍ଗସ୍। ହ୍ୟୁମାନ୍ ଫିଲିଙ୍ଗସ୍‌କେ ବି ଆମେ ଅବଷ୍ଟ୍ରାକ୍ଟ ନାଉନ୍‌ର ଅନ୍ତର୍ଗତ କରିପାରମା, ହେଲା। ସେ ହ୍ୟୁମାନ୍ ଫିଲିଙ୍ଗସ୍ କାଣା ହେଇପାରେ? ହ୍ୟୁମାନ୍ ଫିଲିଙ୍ଗସ୍ ହେଇପାରେ ହାପିନେସ୍, ସ୍ୟାଡନେସ୍ ବା ଜୟ, ତାପରେ ପ୍ରାଉଡ୍, ରେସପେକ୍ଟ, ଠିକ୍ ଅଛେ। ଇଟା ହଉଛେ ଆମର୍ ଅନୁଭୂତି, ଠିକ୍ ଅଛେ, ବା ଫିଲିଙ୍ଗସ୍। ତ ହ୍ୟୁମାନ୍ ଫିଲିଙ୍ଗସ୍ ଗୁଡ଼ାକ ବି ଆମେ ଅବଷ୍ଟ୍ରାକ୍ଟ ନାଉନ୍‌ର ଅନ୍ତର୍ଗତ କରିପାରମା, ଠିକ୍ ଅଛେ। ତାପରେ ହ୍ୟୁମାନ୍ ଆକ୍ଟିଭିଟିଜ୍, ହ୍ୟୁମାନ୍ ଆକ୍ଟିଭିଟିଜ୍‌କେ ବି ଆମେ ଅବଷ୍ଟ୍ରାକ୍ଟ ନାଉନ୍ ବୋଲି ବୁଝମା। ହ୍ୟୁମାନ୍ ଆକ୍ଟିଭିଟିଜ୍ କାଣା ହେଇଥାଇପାରେ? ହ୍ୟୁମାନ୍ ଆକ୍ଟିଭିଟିଜ୍‌ରେ ୱାର୍କସ୍ ଆସିପାରେ, ହ୍ୟୁମାନ୍ ଆକ୍ଟିଭିଟିଜ୍‌ରେ ହେଲ୍ପ ଆସିପାରେ, ଆମେ ଜଣେକେ ହେଲ୍ପ କରସୁଁ, ରେଷ୍ଟ କରସୁଁ, ବିଶ୍ରାମ ନେସୁଁ, ସ୍ଲିପ୍ କରସୁଁ, ଶୋଇସୁଁ, ଟ୍ରାଭେଲ୍ କରସୁଁ, ଠିକ୍ ଅଛେ। ଏଗୁଡ଼ାକ ସବୁ ଆମର ଆକ୍ଟିଭିଟି ଏ। ତ ହ୍ୟୁମାନ୍ ଆକ୍ଟିଭିଟିଟା ବି ଅବଷ୍ଟ୍ରାକ୍ଟ ନାଉନ୍‌ର ଅନ୍ତର୍ଗତ ଆଏ, ଠିକ୍ ଅଛେ। ତାପରେ କିଛିଟା କନସେପ୍ଟ, କିଛିଟା ଅବଷ୍ଟ୍ରାକ୍ଟ ଆଇଡ଼ିଆସ୍, ସେଟାକେ ବି ଆମେ ଅବଷ୍ଟ୍ରାକ୍ଟ ନାଉନ୍‌ର ଅନ୍ତର୍ଗତ କରିପାରମା, ହେଲା। ଯେନ୍ତା କି ସେଟା କାଣା ହେଇଥାଇପାରେ? ଲାଇଫ୍, ଜୀବନ କଥା, ଡେଥ୍, ମୃତ୍ୟୁର କଥା, ଠିକ୍ ଅଛି, ବିୟୁଟି, ଠିକ୍ ଅଛି, ସୁନ୍ଦରତାର କଥା, ସୌନ୍ଦର୍ଯ୍ୟବୋଧର କଥା, ଫ୍ରିଡ଼ମ୍, ସ୍ୱାଧୀନତାର କଥା, ଫନ୍, ଖୁସିର କଥା, ଲକ୍, ଭାଗ୍ୟର କଥା, ଠିକ୍ ଅଛି। ତ ଏଗୁଡ଼ାକ କାଣା ଏ? ଏଗୁଡ଼ାକ ଗୁଟେ ଗୁଟେ ଅବଷ୍ଟ୍ରାକ୍ଟ ଆଇଡ଼ିଆଜ୍ ଏ, ଠିକ୍ ହେ, ହ୍ୟୁମାନ୍‌ର ଅବଷ୍ଟ୍ରାକ୍ଟ ଆଇଡ଼ିଆଜ୍ ଏ, ଆଉ ଇ ମାନଙ୍କୁ ବି ଆମେ ଅବଷ୍ଟ୍ରାକ୍ଟ ନାଉନ୍‌ର ଅନ୍ତର୍ଗତ କରିପାରମା, ଠିକ୍ ଅଛି। ତାପରେ ଆମେ ନାଉନ୍ କ୍ୟାଟେଗୋରୀରେ ଆମେ ନମ୍ବରକେ ଆଲୋଚନା କର୍ମା ବର୍ତ୍ତମାନ। ଇ ନମ୍ବର ଯେନ୍ କହୁଛୁଁ, ଆପଣ ବଚନ ବୋଲି ଯେନ୍ ପଢ଼ିଛନ୍, ସେ ବଚନଟା ବି ନାଉନ୍ କ୍ୟାଟେଗୋରୀର ଆଏ। ଠିକ୍ ଅଛି, ବଚନ ବିଷୟରେ ମୁଇଁ ଆପଣମାନଙ୍କୁ ବେଶୀ କିଛି ନାଇଁ କହେ, କାରଣ ଆପଣ ସ୍କୁଲରେ ଛୁଆ ବେନୁ ପଢ଼ି ଆସୁଛନ୍, ଏକ ବଚନ, ବହୁ ବଚନ ବୋଲିକିରି ଦୁଇଟା ବଚନ ଅଛେ ବୋଲିକିରି। ସେ ଜିନିଷଟା ଏଇଟା ଏ। ଗୋଟେ ହେଲା ସିଙ୍ଗୁଲାର ନମ୍ବର, ସିଙ୍ଗୁଲାର ନମ୍ବର ବୋଇଲେ ଏକ ବଚନ, ପ୍ଲୁରାଲ ନମ୍ବର, ପ୍ଲୁରାଲ ନମ୍ବର ବୋଇଲେ ବହୁ ବଚନ। ଠିକ୍ ଅଛି। ହଁ, ଗୋଟେ ଜିନିଷ କହିବି ଯେ ସିଙ୍ଗୁଲାରରୁ ଆମେ ପ୍ଲୁରାଲ କେନ୍ତା କରସୁଁ। ସିଙ୍ଗୁଲାରରୁ ପ୍ଲୁରାଲ୍ କେନ୍ତା ବନସି, ସେ ବିଷୟରେ ଆପଣମାନଙ୍କୁ ନିଶ୍ଚିତ ଭାବେ ମୁଇଁ ଆଜି କିଛି ଇନଫର୍ମେସନ୍ ଦେବାର୍ ଲାଗି ଚାହିଁବି। ଠିକ୍ ଅଛି, ତ ନେକ୍ସଟ ସ୍ଲାଇଡ୍ସରେ ଆମେ ଆଲୋଚନା କର୍ମା ଯେ ହାଉ ପ୍ଲୁରାଲ୍ସ ଆର୍ ଫର୍ମଡ ବା ମେଡ୍, ମାନେ ସିଙ୍ଗୁଲାର କେନ୍ତା ହେସି, ସିଙ୍ଗୁଲାରନୁ ପ୍ଲୁରାଲ୍ କେନ୍ତା ହେସି, ସେ ବିଷୟରେ ଆମେ ଆଲୋଚନା କର୍ମା। କିଛିଟା ରୁଲ୍ସ ଅଛେ, ସେ ରୁଲ୍ସକେ ଆପଣମାନେ ଧ୍ୟାନ ଦେଇକରି ଶୁଣୁନ୍, ହେଲା, ଆପଣମାନଙ୍କୁ ବହୁତ କାମରେ ଆସ୍ବା ଏଇଟା। ଯେ ପହିଲା ରୁଲ୍ ହେଲା ଯେ ଆମେ ନାଉନ୍ ସାଙ୍ଗେ ସାଧାରଣତଃ ଏସ୍ ଯୋଗ କରିକିରି ଆମେ ସିଙ୍ଗୁଲାରରୁ ପ୍ଲୁରାଲ୍ କରସୁଁ। ଯେନ୍ତା ଆପଣମାନେ ଏନେ ଦେଖୁନ୍, ବୟ, ବୟର ଯେତେବେଲେ ପ୍ଲୁରାଲ୍ ହେଇଛେ, ଏନେ ବୟ ସାଙ୍ଗେ ଆମେ ଏସ୍ଟେ ଯୋଗ କରିଦେଇଛୁଁ ଲାଷ୍ଟରେ, ଦେଖୁନ୍ ଏଟା ବଏଜ୍। ଗର୍ଲ, ଗର୍ଲ ସାଙ୍ଗେ ଏସ୍ଟେ ଯୋଗ କରିଦେଇଛୁଁ, ଗର୍ଲସ। ବୁକ୍, ବୁକ୍ ସାଙ୍ଗେ books. Pen, pens. Desk, desk. Cow, cows. ଠିକ୍ ଅଛେ। ତ ପହିଲା ନିୟମ ହେଲା ଯେ ନାଉନ୍ ସାଙ୍ଗେ ଆମେ ସିମ୍ପଲି ଗୋଟେ ଏସ୍ ଯୋଗ କରିକରି ସିଙ୍ଗୁଲାରରୁ ପ୍ଲୁରାଲ୍ କରସୁଁ। ଠିକ୍ ଅଛେ। ନେକ୍ସଟ ସ୍ଲାଇଡ୍ରେ ଆଉ ଗୋଟେ ରୁଲ୍ ଅଛେ। ସେ ରୁଲ୍ ହେଲା ଯେ ଯଦି ଗୋଟେ ନାଉନ୍ର ଶେଷ ଅକ୍ଷରଟା ଏସ୍ ହେଇଥିବା କିମ୍ବା ଏସ୍ଏଚ୍ ହେଇଥିବା କିମ୍ବା ସିଏଚ୍ ହେଇଥିବା କିମ୍ବା ଏକ୍ସ ହେଇଥିବା, ଠିକ୍ ଅଛି, ଏସ୍, ଏସ୍ଏଚ୍, ସିଏଚ୍ କିମ୍ବା ଏକ୍ସ ଯଦି ହେଇଥିବା ବେଲେ ତାହାକେ ଆମେ ପ୍ଲୁରାଲ୍ କଲା ବେଲେ ଆମେ କାଣା କରସୁଁ? ନାଉନ୍ ସାଙ୍ଗେ ଇଏସ୍ ଯୋଗ କରସୁଁ। ଇଏସ୍ ଯୋଗ କରି ଆମେ ତାହାକେ ପ୍ଲୁରାଲ୍ କରସୁଁ। ଦେଖୁନ୍ ଆପଣମାନେ ଏଠାନେ, ସରି, ଏଠାନେ ମୁଇଁ ଏସ୍ କହିଦେଲି, ଏଠାନେ ଡବଲ୍ ଏସ୍, ଗୋଟେ ଏସ୍ ସ୍କିପ୍ ହେଇଯାଇଛେ। ଏଠାନେ ଗୋଟେ ନାଉନ୍ର ଲାଷ୍ଟରେ ଯଦି ଡବଲ୍ ଏସ୍ ଥିବା, ଠିକ୍ ଅଛି, ଆପଣ ଡବଲ୍ ଏସ୍ ବୁଝିବେ, ସେଟା ଏସ୍ ନାଇଁ, ଡବଲ୍ ଏସ୍। ଦେଖୁନ୍ ଏନେ କ୍ଲାସ୍, କ୍ଲାସ୍ର ଲାଷ୍ଟରେ ଡବଲ୍ ଏସ୍ ଅଛି। ତାକେ ଯେତେବେଲେ ଆମେ ପ୍ଲୁରାଲ୍ କର୍ମା, ଇନେ ଇଏସ୍ ଲାଗିଗଲା। କ୍ଲାସ୍ ଲେଖଲା, ତାର ସାଙ୍ଗେ ଇଏସ୍ ଯୋଗ କରିଦେଲା, ଏସ୍, ଡବଲ୍ ଏସ୍ ହେଇଗଲା। ତାପରେ ଏସ୍ଏଚ୍ର ଦେଖୁନ୍, ଇନେ ଡିସ୍, ଡିଆଇଏସ୍ଏଚ୍, ଏସ୍ଏଚ୍ ଦୁଇଟା ଲାଷ୍ଟ, ନିଜେ ଏସ୍ଏଚ୍ କହିଥିଲି, ତାକେ ପ୍ଲୁରାଲ୍ କଲା ବେଲେ ଦେଖୁନ୍ ଇଏସ୍ ଲାଗିଗଲା। ଠିକ୍ ଅଛି। ତାପରେ ସିଏଚ୍ର ଦେଖମା ଆପଣ, ସିଏଚ୍ରେ ଦେଖୁନ୍ ଇନେ ମ୍ୟାଚ୍, ଲାଷ୍ଟରେ ସିଏଚ୍ ଅଛି, ଏଇ ଦୁଇଟା ଅକ୍ଷର, ତାକେ ପ୍ଲୁରାଲ୍ କଲା ବେଲେ ମ୍ୟାଚେସ୍ ହେଇଛେ। ହେନ୍ତା ୱାଚ୍, ଇନେ ବି ସିଏଚ୍ ଅଛେ, ତାକେ ୱାଚେସ୍ କରାହେଲା। ବ୍ରାଞ୍ଚ, ବ୍ରାଞ୍ଚେସ୍ କରାହେଲା। ତାପରେ ଏକ୍ସରଟା ଦେଖୁନ୍, ଇନେ ଏକ୍ସରଟା ଲାଷ୍ଟରେ ଟେକ୍ସ ଅଛି, ଏକ୍ସ, ଠିକ୍ ଅଛି, ଟେକ୍ସଟା ଟେକ୍ସେସ୍ ହେଇଗଲା, ବକ୍ସଟା ବକ୍ସେସ୍ ହେଇଯିବା। ଠିକ୍ ଅଛି। ତ ଆମେ କାଣା ବୁଝିଲା? ଆମେ ବୁଝିଲା ଯେ ଗୋଟେ ନାଉନ୍ର ଶେଷରେ ଡବଲ୍ ଏସ୍ ଥିବା ହେଲେ, ଏଇଟା ଡବଲ୍ ଏସ୍ ହେ, ଏଇଟା ଏସ୍ ନାଇଁ କହେ, ଏଇଟା ଡବଲ୍ ଏସ୍। ଡବଲ୍ ଏସ୍ ଯଦି ଥିବା ବା ଏସ୍ଏଚ୍ ଥିବା ବା ସିଏଚ୍ ଥିବା ବା ଏକ୍ସ ଥିବା ବେଲେ ସିଙ୍ଗୁଲାରରୁ ପ୍ଲୁରାଲ୍ କଲା ବେଲେ ଆମେ କାଣା କରସୁଁ? ତାର ସାଙ୍ଗେ ଇଏସ୍ ଯୋଗ କରି କରି ପ୍ଲୁରାଲ୍ କରସୁଁ। ଠିକ୍ ଅଛି। ନେକ୍ସଟ ସ୍ଲାଇଡ୍ରେ ଆସୁନ୍, ଆଉ ଗୋଟେ ରୁଲ୍ ଅଛି। ନେକ୍ସଟ ସ୍ଲାଇଡ୍ରେ ଆଉ ଗୋଟେ ରୁଲ୍ ଅଛି ଯେ କିଛିଟା ୱାର୍ଡ଼ ବା କିଛିଟା ନାଉନ୍ର ଲାଷ୍ଟରେ ଯଦି ଓ ଥିବା, କାଣା ଥିବା? ଓ ଥିବା ଯଦି ବେଲେ ତାହାକେ ଆମେ ପ୍ଲୁରାଲ୍ କଲା ବେଲେ ଭି ଆମେ ଇଏସ୍ ଯୋଗ କରସୁଁ। ସରି, ଆପଣଙ୍କୁ ମୁଇଁ ତାର ପ୍ରିଭିୟସ୍ ସ୍ଲାଇଡ୍ସକେ ଆନି ଆସିଲି। ଆପଣ ଇନ ଦେଖୁନ୍, ଦେଖୁନ୍, ଓ ଯଦି ଥିବା ଲାଷ୍ଟକେ, ଠିକ୍ ଅଛି, ବେଲେ ତାହାକେ ଆମେ ପ୍ଲୁରାଲ୍ କଲା ବେଲେ ଇଏସ୍ ଲଗାସୁଁ। ଯେନ୍ତା ବୁଫାଲୋ, ଲାଷ୍ଟରେ ଓ ଅଛି, ତାକେ ପ୍ଲୁରାଲ୍ କଲା ବେଲେ ଇଏସ୍ ଲାଗିଛେ। ହେନ୍ତା ମ୍ୟାଙ୍ଗୋ, ଲାଷ୍ଟରେ ଓ ଅଛେ, ତାକେ ପ୍ଲୁରାଲ୍ କଲା ବେଲେ ଇଏସ୍ ଲଗେଇଛୁଁ। ହିରୋ, ଲାଷ୍ଟରେ ଓ ଅଛେ, ତାକେ ପ୍ଲୁରାଲ୍ କଲା ବେଲେ ଇଏସ୍ ଲାଗିଛେ। ପଟାଟୋ, ଲାଷ୍ଟରେ ଓ ଅଛେ, ଦେଖୁନ୍ ଇଟା ଭଲ୍ କରି, ଠିକ୍ ଅଛେ, ତାକେ ପ୍ଲୁରାଲ୍ କଲା ବେଲେ ଇଏସ୍ ଲାଗିଛେ। ହେନ୍ତା କାର୍ଗୋ, କାର୍ଗୋଜ୍, ଇକୋ, ଇକୋସ୍। ଠିକ୍ ଅଛେ। ତ ଗୋଟେ ନାଉନ୍ର ଲାଷ୍ଟରେ ଯଦି ଓ ଥିବା ବେଲେ ତାକେ ଆମେ ପ୍ଲୁରାଲ୍ କଲା ବେଲେ ଇଏସ୍ ଲଗାସୁଁ। କିନ୍ତୁ ସବୁ ନାଉନ୍ର ଲାଷ୍ଟରେ ଯେନ୍ଥିରେ ଓ ଅଛେ, ସବୁଥିରେ ଯେ ଆମେ ଇଏସ୍ ଲଗାମା ହେନ୍ତା ନୁହେଁ, ତାର ବ୍ୟତିକ୍ରମ ଅଛେ, ଯେନ୍ଟା ମୁଇଁ ଆପଣଙ୍କୁ ଦେଖଉଥିଲି ସେ ଏକ୍ସେପସନ୍ଟା ହେଲା, ତାର ବ୍ୟତିକ୍ରମ ଜିନିଷଟା ଇନେ ଦେଖୁନ୍ ଆପଣ ଯେ କେତେଟା ନାଉନ୍ର ଲାଷ୍ଟରେ ଓ ଥିସି, କିନ୍ତୁ ତାକେ ଆମେ ପ୍ଲୁରାଲ୍ କଲା ବେଲେ ଇଏସ୍ ନାଇଁ ଲଗେଇକରି ସିମ୍ପଲ୍ ଏସ୍ ଲଗେଇକରି ତାର ପ୍ଲୁରାଲ୍ କରସୁଁ। କେନ୍ତା ଦେଖୁନ୍ ଆପଣ ଇଠାନେ ଡାଇନାମୋ, ଠିକ୍ ଅଛେ, ଲାଷ୍ଟରେ ଦେଖୁନ୍ ଓ ଅଛେ, କିନ୍ତୁ ଆମେ ଇନେ ଇଏସ୍ ନାଇଁ ଲଗେଇକରି ଖାଲି ଏସ୍ ଲଗେଇଛୁଁ, ଡାଇନାମୋସ୍ ହେଇଛେ। ସୋଲୋ, ସୋଲୋସ୍, ରେସିଓ, ରେସିଓସ୍, କାଣ୍ଟୋ, କାଣ୍ଟୋସ୍, ମୋମେଣ୍ଟୋ, ମୋମେଣ୍ଟୋସ୍। ଠିକ୍ ଅଛେ। ତ ଇନେ ଦେଖୁନ୍ ଲାଷ୍ଟରେ ଓ ଥିଲେ ବି ଆମେ ତାର ପ୍ଲୁରାଲ୍ କଲା ବେଲେ ଇଏସ୍ ନାଇଁ ଲଗେଇକରି ଆମେ ଏସ୍ ଲଗେଇଛୁଁ, ହେଲା। ତ ଇଟା ଇଂଲିଶ ଆଏ ଭାଇ, ଇଂଲିଶରେ ଗୋଟେ ପର୍ଟିକୁଲାର ରୁଲ୍ ନାଇଁ ଥାଏ, ଟିକେ ଡେଭିଏଟ୍ ହେଇପାରସି ରୁଲ୍। ଗୋଟେ ରୁଲ୍ଟା ଆଉ ଗୋଟେ ଜାଗାକେ ଗଲା ବେଲେ ଡେଭିଏଟ୍ ବି ହେଇପାରସି, ହେଥିର୍ ଲାଗି ଇଟା ଇଂଲିଶ ଆଏ, ଠିକ୍ ଅଛେ। ତ ଏଥିରେ ଆପଣ କନଫ୍ୟୁଜ୍ ନାଇଁ ହଉନ୍, ଏଇଟା ବହୁତ ରେୟାର ହେ, ବହୁତ କମ୍ ୱାର୍ଡ଼ସ୍ ଥିସି ସେଟା, ଠିକ୍ ଅଛି। ବର୍ତ୍ତମାନ ଆମେ ଆଉ ଗୋଟେ ରୁଲ୍ ବିଷୟରେ ଆଲୋଚନା କର୍ମା। ଆଉ ଗୋଟେ ରୁଲ୍ ହେଲା ଯେ ଗୋଟେ ନାଉନ୍ର ଲାଷ୍ଟରେ ଯଦି ୱାଇ ଥିବା, ଠିକ୍ ଅଛି, ଗୋଟେ ନାଉନ୍ର ଲାଷ୍ଟରେ ଯଦି ୱାଇ ଥିବା, ତାହାକେ ପ୍ଲୁରାଲ୍ କଲା ବେଲେ ଆମେ କାଣା କରସୁଁ? ୱାଇଟା ଆଇ ହେଇଯିସି ଏବଂ ତାର୍ ସାଙ୍ଗେ ଏସ୍ ଯୋଗ ହେଇଯିସି। ଦେଖୁନ୍, ଇନ ଲେଖା ହେଇଛେ, nouns ending in y preceded by a consonant, ଠିକ୍ ଅଛି, form their plural by changing y into i। ୱାଇଟା I ହେଇଯାଏସି ଏଣ୍ଡ ଏଡିଂ ଏସ୍, ଏବଂ ଏସ୍ ଯୋଗ କରସୁଁ। ତାର ଅର୍ଥ ହେଲା, ଆପଣ ଇନେ ଉଦାହରଣ ଦେଖିବେ ବେଲେ ଜାନିପାରବେ, ବେବି, ଲାଷ୍ଟରେ ୱାଇ ଅଛେ। ୱାଇକେ ଯେତେବେଲେ ଆମେ ପ୍ଲୁରାଲ୍ କରିଛୁଁ, ୱାଇଟା ଏଇଠାନେ କାଣା ହେଇଯାଇଛେ? ୱାଇଟା ଏଇଠାନେ ଦେଖୁନ୍, ଆଇ ହେଇଯାଇଛେ। ୱାଇଟା ଆଇ ହେଇଗଲା, ଆଉ ତାର୍ ସାଙ୍ଗେ ଫିର୍ ଏସ୍ ଯୋଗ କଲା। ହେନ୍ତା ଲେଡି, ୱାଇ ଥିଲା, ୱାଇଟା ଆଇ ହେଇଗଲା, ଦେଖୁନ୍ ଇନେ ଆଇ ହେଇଗଲା ଏବଂ ତାର୍ ସାଙ୍ଗେ ଫିର୍ ଏସ୍ ଲଗାଲା। ସିଟି, ସିଟିଜ୍ ହେଇଗଲା। ଆର୍ମି, ଆର୍ମିଜ୍ ହେଇଗଲା। ଷ୍ଟୋରି, ଷ୍ଟୋରିଜ୍ ହେଇଗଲା। ପୋନି, ପୋନିଜ୍ ହେଇଗଲା। ତ ଆମେ କାଣା ବୁଝଲା ଯେ ଗୁଟେ ନାଉନ୍ର ଲାଷ୍ଟରେ ଯଦି ୱାଇ ଥିବା, ତାକେ ପ୍ଲୁରାଲ୍ କଲା ବେଲେ ୱାଇଟା ଆଇ ହେଇଯାଏସି ଏବଂ ଏସ୍ ଲାଗିଯାଏସି, ବା ୱାଇ ଯଦି ଥିବା ବେଲେ ତାର୍ ଜାଗାରେ ୱାଇକେ ହଟେଇ ଦେଇକରି ଆମେ ଆଇଇଏସ୍ ଯୋଗ କରିକରି ତାର୍ ପ୍ଲୁରାଲ୍ କରସୁଁ ବୋଲିକରି ବି ଆମେ ସିଧା ସିଧା ବୁଝି ପାରମା। ଠିକ୍ ଅଛେ। ତାପରେ ନେକ୍ସଟ ସ୍ଲାଇଡ୍ରେ ଆମେ ଆଉ ଗୋଟେ ରୁଲ୍ ବିଷୟରେ ଆଲୋଚନା କର୍ମା। ଆଉ ଗୋଟେ ରୁଲ୍ କାଣା ହେ ଯେ ଗୋଟେ ନାଉନ୍ର ଶେଷ ଅକ୍ଷର ଯଦି ଏସ୍, ସରି, ଏଫ୍ ହେଇଥିବା କିମ୍ବା ଏଫ୍ ଇ ହେଇଥିବା, ଠିକ୍ ଅଛେ, ଏଫ୍ ହେଇଥିବା କିମ୍ବା ଏଫ୍ ଇ ହେଇଥିବା ବେଲେ ତାହାକେ ପ୍ଲୁରାଲ୍ କଲା ବେଲେ କାଣା ହେସି? ଇ ଏଫ୍ ଆଉ ଏଫ୍ ଇଟା ଭି ହେଇଯିବା। କାଣା ହେଇଯିବା? ଭି ହେଇଯିବା ଏବଂ ଫେର୍ ଇଏସ୍ ଯୋଗ ହେବା। ଭଲ୍ ଭାବେ ଆପଣ ଏଟାକେ ଦେଖିବେ, several nouns ending in f or fe form their plural by changing f or fe into v and adding es। ଉଦାହରଣ ଦେଖୁନ୍, ଭଲ୍ କରି ଆପଣ ବୁଝିଯିବେ। ଥିଫ୍, ଥିଫ୍ରେ ଆପଣ ଦେଖୁନ୍, ଲାଷ୍ଟରେ ଏଫ୍ ଅଛେ, ତାକେ ପ୍ଲୁରାଲ୍ କଲା ବେଲେ ଏଫ୍ଟା ଭି ହେଇଯାଇଛେ। ଇ ଜାଗାରେ ଦେଖୁନ୍, ଏଟା ଭି ହେଇଯାଇଛେ ଏବଂ ତାର୍ ସାଙ୍ଗେ ଫେର୍ ଇଏସ୍ ଲାଗିଯାଇଛେ। ହେନ୍ତା ୱାଇଫ୍ଟା ଏଫ୍ ଇ ଅଛେ ଲାଷ୍ଟରେ, ଠିକ୍ ଅଛେ, ଏଫ୍ ଇଟା ଭି ହେଇଗଲା ଏଠାନେ, ତାପରେ ଫିର୍ ଇଏସ୍ ଲାଗିଗଲା। ଉଲ୍ଫର ଉଲ୍ଫସ୍ ହେଇଗଲା, ଲାଇଫ୍ର ଲାଇଭ୍ସ ହେଇଗଲା, କାଫ୍ର କାଫ୍ସ ହେଇଗଲା, ଲାଇଫ୍ର ଲିଭ୍ସ ହେଇଗଲା, ସରି, ଲିଫ୍ର ଲିଭ୍ସ ହେଇଗଲା, ଲୋଫ୍ର ଲୋଭ୍ସ ହେଇଗଲା, ନାଇଫ୍ର ନାଇଭ୍ସ ହେଇଗଲା, ସେଲ୍ଫର ସେଲ୍ଭସ୍ ହେଇଗଲା। ଠିକ୍ ଅଛେ। ତାପରେ ଆମେ ଆଲୋଚନା କର୍ମା ଆଉ ଗୋଟେ ରୁଲ୍ ଯେ ହେ ଯେନ୍ ଏଫ୍ କଥା କୁହାହେଲା, ଏଫ୍ ଥିଲେ ବି ବହୁତ ଜାଗାରେ ଆମେ ଭିଇଏସ୍ ନାଇଁ ଲଗେଇକରି ସିମ୍ପଲ୍ ଏସ୍ ଲଗେଇକରି ଆମେ ତାର୍ ପ୍ଲୁରାଲ୍ କରସୁଁ। ଏଟା ତାର୍ ଏକ୍ସେପସନ୍ ହେ, ତାର୍ ବ୍ୟତିକ୍ରମ ହେ। ଇଂଲିଶ ଏପରେ ମୁଇଁ କହିଛେ ଯେ ଏକ୍ସେପସନ୍ କାଣା ହେ? ଏକ୍ସେପସନ୍ ଏଟା ଦେଖୁନ୍, ଏଟା ଚିଫ୍, ଇନେ ଏଫ୍ ଅଛେ, କିନ୍ତୁ ତାକେ ପ୍ଲୁରାଲ୍ କଲା ବେଲେ ଇନେ ଭିଇଏସ୍ ନାଇଁ ଲାଗି, ଇନେ ସିମ୍ପଲ୍ ଏସ୍ ଲାଗିଛେ। ହେନ୍ତା ଇନେ ଡ୍ୱାର୍ଫ, ଡ୍ୱାର୍ଫକେ ଆମେ ପ୍ଲୁରାଲ୍ କଲା ବେଲେ ଡ୍ୱାର୍ଫସ୍, ଏସ୍ ଲାଗିଛେ ସିମ୍ପଲ୍। ହୁଫ୍ରଟା ହୁଭ୍ସ, ରୁଫ୍ରଟା ରୁଭ୍ସ, ସେଫ୍ରଟା ସେଭ୍ସ, ପ୍ରୁଫ୍ରଟା ପ୍ରୁଭ୍ସ, ଗଲ୍ଫରଟା ଗଲ୍ଫସ୍, ସର୍ଫରଟା ସର୍ଭ୍ସ, ଷ୍ଟ୍ରାଇଫ୍ରଟା ଷ୍ଟ୍ରାଇଭ୍ସ, ଗ୍ରିଫ୍ରଟା ଗ୍ରିଭ୍ସ, ବ୍ରିଫ୍ରଟା ବ୍ରିଭ୍ସ, ବିଲିଫ୍ରଟା ବିଲିଭ୍ସ। ଠିକ୍ ଅଛେ। ତ ଏଠାନେ ଆମେ ସିମ୍ପଲ୍ ଏସ୍ ଲଗେଇକରି ଆମେ ଏଟା ପ୍ଲୁରାଲ୍ କରିଛୁ। ଏଟା ଏଫ୍ର ଯେନ୍ ବ୍ୟତିକ୍ରମ କଥା କହୁଥିଲି ସେଟା। ତାପରେ ଆଉ ଗୋଟେ ସ୍ଲାଇଡ୍ରେ ଆମେ ଆଲୋଚନା କର୍ମା ଯେ ଯଦି ଆମେ ଗୋଟେ ୱାର୍ଡ଼ରୁ ସାଙ୍ଗେ ଇଏନ୍ କିମ୍ବା ଆର୍ଇଏନ୍ ଯୋଗ କରିଦେମା ବେଲେ ବି ତାର୍ ପ୍ଲୁରାଲ୍ ହେସି। ସେଟା ଲିମିଟେଡ୍ ହେ, ବହୁତ କମ୍ ୱାର୍ଡ଼ସ୍ ଅଛେ ଏନ୍ତା, ଲିମିଟେଡ୍ ୱାର୍ଡ଼ସ୍ ହେ, ସେଟା ଆମେ ଆରାମସେ ମନେ ରଖିପାରମା ଯେ ଆମେ ଇଏନ୍ ବା ଆର୍ଇଏନ୍ ଯୋଗ କରିକରି ବି ପ୍ଲୁରାଲ୍ କରସୁଁ। କେନ୍ତା? ଯେନ୍ତା ଇନେ ଆପଣ ଦେଖୁନ୍, ଅକ୍ସ, ଅକ୍ସର ପ୍ଲୁରାଲ୍ ଅକ୍ସେନ୍ ହେସି, କିନ୍ତୁ ବହୁତଟି ଷ୍ଟୁଡେଣ୍ଟସ୍ ମାନେ କାଣା କରସୁଁ, ଆମେ ଅକ୍ସରଟା ଅକ୍ସେସ୍ ଲେଖସୁଁ। କାଣା ଲେଖସୁଁ? OXES, ଅକ୍ସେସ୍। ଅକ୍ସେସ୍ ଯଦି ଲେଖମା ବେଲେ ସେଟା ଭୁଲ୍ ହେଇଯିବା। ଠିକ୍ ଅଛେ, ଅକ୍ସେସ୍ଟା ଭୁଲ୍ ହେ, ଅକ୍ସର ପ୍ଲୁରାଲ୍ ଅକ୍ସେନ୍ ହେ। କିନ୍ତୁ ଚାଇଲ୍ଡରଟା ଚାଇଲ୍ଡସ୍ ଲେଖିଦେସନ୍, ଚାଇଲ୍ଡସ୍ ଲେଖିଲେ ଭୁଲ୍ ହେବା, ଚାଇଲ୍ଡରଟା ଚିଲଡ୍ରେନ୍ ହେ। ହେଲା, ଦେଖୁନ୍, ଇନେ ଆମେ ଇଏନ୍ ଲଗାଲା ନାଉନ୍ ସାଙ୍ଗେ, ଆଉ ଇନେ ଆର୍ଇଏନ୍ ଲଗାଲା। ତ ଇଏନ୍ ଏବଂ ଆର୍ଇଏନ୍ ଯୋଗ କରିକରି ବି ଆମେ ସିଙ୍ଗୁଲାରରୁ ପ୍ଲୁରାଲ୍ କରସୁଁ। ଠିକ୍ ଅଛେ, ନେକ୍ସଟ ସ୍ଲାଇଡ୍ସରେ ଆମେ ଆଲୋଚନା କର୍ମା ଯେ ଗୋଟେ ନାଉନ୍ର ମିଡିଲ୍ରେ ଯେନ୍ ଭାୱେଲ୍ସ ଥିସି, ସେ ଭାୱେଲ୍ସ ଗୁଡ଼ାକ ପରିବର୍ତ୍ତନ ହେଇକରି ଅଲଗା ଭାୱେଲ୍ସ ହେସି ଏବଂ ପ୍ଲୁରାଲ୍ ବନସି। ଯେନ୍ତା ଆପଣ ଇନେ ଦେଖୁନ୍, ଟୁଥ୍, ଟୁଥ୍ର ଇ ନାଉନ୍ର ମଝିରେ ଦୁଇଟା ଓ ଅଛେ, ଡବଲ୍ ଓ ଭାୱେଲ୍ ଅଛେ। ଏଟାକେ ଯଦି ପ୍ଲୁରାଲ୍ କରସୁଁ ଆମେ, ଇ ଡବଲ୍ ଓଟା ଡବଲ୍ ଇ ହେଇଯାଏସି। ଠିକ୍ ଅଛି, ଡବଲ୍ ଇ ହେଇଗଲା ଇନେ। ତ TOOTHଟା TEE, teeth, ମାନେ ଟୁଥ୍‌ରଟା ଟିଥ୍ ହେଇଗଲା। ହେନ୍ତା ଫୁଟ୍‌ରଟା ଫିଟ୍, ଇନେ ସେ ଓ ଥିଲା, ଇନେ EE ହେଇଗଲା। ଠିକ୍ ଅଛି, ତ ନାଉନ୍‌ର ମଧ୍ୟ ଭାଗରେ ଥିବା ଯେନ୍ ଭାୱେଲ୍, ସେ ଭାୱେଲ୍ ଗୁଡ଼ାକ ପରିବର୍ତ୍ତିତ ହେଇକରି ବି ଆମେ ତାର୍ ପ୍ଲୁରାଲ୍ କରିପାରସୁଁ। ଠିକ୍ ଅଛି, ଇଟା ବି ବହୁତ ଲିମିଟେଡ୍ ୱାର୍ଡ଼ସ୍ ଅଛି, ହେଲା। ଇ ରୁଲ୍ ଉପରେ ବି ଆଧାରିତ ବହୁତ ଲିମିଟେଡ୍ ୱାର୍ଡ଼ସ୍ ଅଛି, ଆମେ ତାହାକେ ମନେ ରଖି ପାରମା। ଠିକ୍ ଅଛି, ତ ଆପଣମାନଙ୍କୁ ମୋର୍ ଆଜି ଲେସନ୍ ବହୁତ ଭଲ୍ ଲାଗ୍ବା ବୋଲି ମୋର୍ ଆଶା। ଆପଣମାନେ ମୋର୍ ଭିଡ଼ିଓକେ ଲାଇକ୍ କରୁନ୍, ଟିକେ ସେୟାର କରୁନ୍, ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ଆଉ ଆପଣମାନଙ୍କର ସାଙ୍ଗମାନକେ, ଆପଣମାନଙ୍କର ରିଲେଟିଭ୍ସ ମାନକେ ବି କହୁନ୍ ଯେ ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରୁନ୍, କାରଣ ମୁଇଁ ପ୍ରଚେଷ୍ଟା କରୁଛେଁ ସମ୍ବଲପୁରୀ ଭାଷାରେ ଆପଣମାନଙ୍କୁ ଇଂଲିଶ ଟିକେ ଶିଖାଲେ ଭଲ୍ ହେବା ବୋଲିକରି। ତ ଆପଣମାନେ ଯଦି ଚାହିଁବେ, ଆପଣମାନେ ଯଦି ମତେ ସାହାଯ୍ୟ ସହଯୋଗ କରବେ ବେଲେ ମୋର୍ ମିଶନରେ ମୁଇଁ କାମୟାବ ହେଇପାରବି। ତ ଆପଣମାନକେ ଫିର୍ ମୁଇଁ ଆଉ ଥରେ ହାତ ଯୋଡ଼ିକରି ରିକ୍ୱେଷ୍ଟ କରୁଛେଁ, ମୋର୍ ଚ୍ୟାନେଲ୍‌କେ ଆପଣ ସବସ୍କ୍ରାଇବ୍ କରୁନ୍, ମୋର୍ ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ସମସ୍ତଙ୍କୁ ରେକମେଣ୍ଡ କରୁନ୍, ଆପଣଙ୍କର ନିୟର ଡିୟର ମାନଙ୍କୁ ମୋର୍ ଚ୍ୟାନେଲ୍‌କେ ମାନେ ସବସ୍କ୍ରାଇବ୍ କରୁନ୍। ଠିକ୍ ଅଛି, ଆଜି ଆଲୋଚନା ଏତ୍କିରେ ଶେଷ ହେଲା। ଆପଣମାନେ ଧ୍ୟାନ ଦେଇକରି ଆଜିର୍ ଆଲୋଚନାକେ ଶୁଣିଥିବାରୁ ଆପଣମାନଙ୍କୁ ଧନ୍ୟବାଦ କରୁଛେଁ। ଫିର୍ ଥରେ ନୂଆଖାଇର ବହୁତ ବହୁତ ଶୁଭକାମନା ଆପଣମାନଙ୍କୁ କହୁଛେଁ ଏବଂ ନୂଆଖାଇ ଜୁହାର କହୁଛେଁ। ଧନ୍ୟବାଦ।